ହାଇ ହ୍ୟାଲୋ ଫ୍ରେଣ୍ଡସ୍, ତ ଜୟ ମା ରାମଚଣ୍ଡୀ। କେନ୍ତା ଅଛନ୍ ଆପଣମାନେ ସମସ୍ତେ? I Hope ଆପଣମାନେ ସମସ୍ତେ ବହୁତ ଭଲରେ ହିଁ ଥିବେ। ପହେଲା କିନି ବହୁତ ଦିନର ଭିଡିଓ ଏ, ମତଲବ କେତେ ରବିବାରନୁ ରବିବାର ଗଲାନ ଭିଡିଓ ମାନେ। ଏଇଟା ଆଜିକା ତ ମଙ୍ଗଳବାର, ଆଜି କେତେ ତାରିଖ? ଆଜିକା 19 ଏ, ଏଇଟା ତ ହଉଛେ 5 ତାରିଖର ଭିଡିଓ। ଆଉ ଦେଖ, ମୁଇଁ ଆଜି 19 ତାରିଖ ପୋଷ୍ଟ କରୁଛେଁ। ତ ୟା ଦେଖ, ଏଇଟା ମୁଇଁ ଗୁଟେ ଭିଡିଓ ଦେଇଥିଲି, ସେଟା ଗଲା ଭିଡିଓ ଏ, ମତଲବ ରାସ୍ତାର ଖାଲି ଭିଡିଓ ଥିଲା। ୟା ଦେଖ, ଏଇଟା ଗାଁର, ଏଇଟା ମୁଇଁ ମୋର୍ ମାମୁଁ ଗାଁନୁ ଅଛେଁ, ମତଲବ ପୁରୁଣା ମାମୁଁ ଗାଁନୁ। ୟା ଦେଖ, ଆଗରୁ ଘର ଦୁଆର କେନ୍ତା କେନ୍ତା ହେଇଯାଇଛେ, ମାଟିର ବିଲ ଅଛେ ନା ଅଧା ହେଥିର୍ ଲାଗି, ତ କେନ୍ତା କେନ୍ତା ହେଇଛେ ଦେଖ। ଏଇଟା ବାରିଆଡ଼େ। ଆଉ ଏ ଦେଖ, କେନ୍ତା ଆଗରୁ ଘର ଥିଲା, ତ ସେ ତଲେ ସେ ପଥର ମାନେ ଦେଇକରି ହେନ୍ତି ବନେଇଥିଲେ। ଆଉ ଦେଖ ଏଇଟା, ଆଉ ଇନୁ କିନି ଏଇଟା ଦେଖ, ଏଇଟା ମାୟା ଗଛ ଥିଲା, ପୁରା ପାଖୁଛି ଚିଲ୍ ପକାବ। ଆଉ ଦେଖ, ଫୁଲ୍ ମାନେ ବେଲେ କେତେ ଫୁଟିଥିଲା। ଆଉ ଏ ଦେଖ, ଏଇଟା ବାରିଆଡ଼େ ତ ମୁଇଁ ଏଇଟା ଭିଡିଓ କରି। ଦେଖ, ତୁନ୍ ଶାଗ୍ କେତେ କାଣା ଜଗା ହେଇଛେ, ପୁରା ଶାଗ୍ ସୁଗି। ଆଉ ଦେଖ, ଏଇଟା ମୋର୍ ମାଉସୀ ଗୁଟେ ହାତେ ବନେଇଥିଲେ, କେଁ ସେ କାନ୍ଥିରେ ଯେ ଉଲାସନ୍ ଯେ। ଏ ଦେଖ, ମୁଇଁ ଦେଖୁଛେଁ ଘର୍ ମାନେ ଆଗରଟା ସବୁ। ଦେଖ, ଆମେ ଏଇଟା ଅଛୁଁ ଗାଁରେ, ତ ମାୟା ଗଛ ଦେଖ, ଏଟା ଦେଖ, କେନ୍ତା ହେଇଛେ ଯେ। ଦେଖ, ଆମେ ଯାଉଛୁଁ, ଏଇଟା ମୁଇଁ ଯାଉଛେଁ। ଏଇଟା କିନି ଇନୁ, ଏଇଟା ମୁଇଁ ଭିଡିଓ କରୁଥିଲି। ଏ ଦେଖ, ଏଇଟା ଇନୁ ସେ ଧାନ୍ ଧୁନି ପୁରା ଗାଁରା ରଖା ହେଇଥିଲା, ଶୁଖା ହେଇଥିଲା। ଖରା କରସି ନିଆଟା ଟିକେ, ହେଥିର୍ ଲାଗି ଶୀତ୍ ବେଲେ ତ ବହୁତ କରସି। ପବନ ପୁରା ଦେସି। ଏଇଟା ଦେଖ, ଏଇଟା ବନ୍ ନାଇଁ, ମାଛ୍ ଚାଷ୍, ହଁ, ମାଛ୍ ଚାଷ୍ କରାହେଇଥିଲା ନୁ। ତ ଏଇଟା ଦେଖ କେନ୍ତା ହେଇଛେ ଯେ, ଏଇଟା ମାୟା ତୁଲିଥିଲୁ, ତ ଏଇଟା ମୋ ନାନୀ ଧରିଛେ, ଦେଖ ଏଇଟା। ଆଉ କିନି, ଆଉ କିନି, ଆଉ କାଁ କହେମି ଗା? ଆଉ ଦେଖ, ଆମେ ବାହୁଁରେ କେଞ୍ଜି କରି ଭିଡିଓ ବନାମି, ଏଡିଟ୍ କରମି, ଅପଲୋଡ୍ କରମି, ବହୁତ ଫଟ୍ ଫଟ୍ ଲାଗ୍ସି, ବହୁତ ମେହନତ ଲାଗ୍ସି ସତେ। ମତେ ଗୁପଲେଇ ଯାଏସି। କେତେ ତାରିଖ ଭିଡିଓ ଗା? 4 ବୋଇଲେ, ହଁ, 4 ତାରିଖ କି 5 ତାରିଖ, 5 ତାରିଖର ଭିଡିଓ ହେଇଛେ ଆଜିକା କିନି। ପହେଲା ତ 19 ତାରିଖ ଏଡିଟ୍ କଲି, ତାପରେ ଆଜିକା ହଉଛି ଫେରି 21 ତାରିଖ ଫେର୍ ଦଉଛେ। ଆମେ ବହୁତ ଗୁପଲେ ଗୁପଲା କରି ଭିଡିଓ ସେଟା କରୁଛେଁ ନ। ଆଉ ଦେଖ, ଏଇଟା ଆମେ ମାୟା ତୁଲୁଛେଁ। ଗଛ୍ ଉପରକେ ପୁରା ଚଢ଼ିଛେଁ, ଦେଖ, ଏଇଟା ଗଛ୍ ଉପରକେ ଚଢ଼ିକରି ମାୟା ତୁଲୁଛେଁ। ହଁ, ତୁଲି ମାୟା ମୁଚି ବେଲେ ପାଖେ ପାଖେ ଥିଲା, ବେଲେ ତ ଗଛ୍ ବେଲେ ପାଖେ ଥିଲା, ହେଥିର୍ ଲାଗି। ଆଉ ଦେଖ, ଏଇଟା କିନି, ଗଛ୍ଟା ପାଖେ ଥିଲା, ମାୟା ତୁଲି ଆସି। କିନ୍ତୁ ପହେଲା ଫିର୍ ଗଛ୍ ଉପରେ ଚଢ଼ିଥିଲି, ପାଖେ ଥିଲା ବେଲେ ଚଢ଼ିଗଲି, ଉତରି ଏକା ଉତରି ଯିବ ପୁରା ପାଖରଟା। ତ ହେରା ଆଉ ଏଇଟା ବି ସଭେ ବସିକରି, ଠିଆ ହେଇକରି ସଭେ କଥା ହଉଛନ୍। ଏଇଟା ମୋର୍ ମାମା ମାନେ ସଭେ, ସବୁଟା ମୋର୍ ମାମା ମାନେ ଖାଲି। ତ ଦେଖ, ଏଇଟା ତାପରେ ସେ ବୁଲେଇ ଆନସି ଯେ ଫେନ୍ସି କାଁ ବୋଲସନ୍, ଏଇଟା ସାଇକେଲ୍ ଗୁଟେ ବୁଲେଇ ଆନିଥିଲା ଯେ ଏଇଟା କ୍ୟାମେରା ଦେଖୁଥିଲି। ଆଉ ଦେଖ, ଏଇଟା କଥା ହଉଛନ୍ ଇନୁ ବସିକରି ସଭେ। ଇନୁ ଭଟାନୁ ଟିକେ ଖରା ହରା କରୁଥିଲା ଇନୁ। ତ ଇନୁ କଥା ହଉଛନ୍ ଏମାନେ ସଭେ ଏଇଟା। ଆରେ ମୋର୍ ମାଇଁ ଘରେ ବେଲେ ପଲେଇଥିଲେ ନ, ମୋର୍ ମାମୁଁ ଘରେ। ତ ଏମାନେ ବି ଇନୁ କଥା ହଉଛନ୍। ତାପରେ ଏତେ ଦେଖ, ଏତେ ଇରା କହୁଛନ୍ ଯେ, ଲାଗୁଛନ୍ ମାମା ମାନେ ଯେ ବେଲେ ଲାଗିନଉଛେ ଟିକେ ଟିକେ। ତ ଇରା କିନି ତାପରେ ଆମେ ଇଲା ତ ଇଟା କିନି ମୁଇଁ, ମୋର୍ ଦିଦୁ ଆଉ ମୋର୍ ଭାଇ ମାନେ ଆଉ ମୋର୍ ମାମା କରିକିନି ଆମେ ଇଟା ଫିରି ଫିରି ବୁଲି ଆଇଲୁ। ଆଉ ମୋର୍ ଭାଇ ଆମେ ବେଲେ ଖେତ୍ ସେ ଜମିନ୍ ବାଡ଼ି କେନ୍ କେନ୍ଟା ଦେଖିଥିଲୁ। ତ ମାନେ ବନ୍ ବୁନା କେନ୍ ଦେଖୁଛନ୍, ଚକୋଲେଟ୍ ମତେ ଖାଉଛେ ଇଟା, ବେଲେ ତାଟା ଖାଇନଉଛନ୍, ଏତେ ସବେ ଚକୋଲେଟ୍ ମାଗି ମାଗି ଖାଇନଉଛନ୍। ଦେଖ, ବିଚରା କେ କିତାବ୍ ନାଇଁ ନା ଖାଇବାର୍, ଆମକୁ ମାଗୁଛନ୍। ତ ଫ୍ରେଣ୍ଡସ୍, ଦେଖ, ଇଟା ଆମେ ଇନୁ ଟ୍ରାକ୍ଟର ଚଲଉଛୁ, ତ ହଁ, ଇଟା ପଛାଡ଼େ କେଜବଲ୍ ଲାଗିଛେ, କେଜବଲ୍ ଲଉଛୁ। ଫଟୋ, ଫଟୋ, ସେଲ୍ଫି ଟେ, ସେଲ୍ଫି ଟେ। ଆ ଦେଖ, ଆ ଦେଖ, ଆ ଦେଖ, ଷ୍ଟିୟରିଂ ନିକେ ଦେଖ, ହେନ୍ କେ ଦେଖ, ଚକା ନିକେ, ଚକା ଦେଖ, ଚକା ନିକେ ଦେଖ। ଉତରା, ଉତରା, ଗେଲ କର। ଆ ଦେଖ, ଇଟା ଉପର କେ ଟେକବୁ। ଆଉ ଇନୁ କିନି ମୋର୍ ମା ରେ ଗୋଡ଼ ଧୋଇ ଯାଇଥିଲି, ତ ମୁଇଁ ଭିଡିଓ ଟିକେ କରୁଛେଁ। ମୋର୍ ହାତକେ ଫୋନ୍ ଆଏଲା ବେଲେ ତ ମୁଇଁ ଭିଡିଓ ହିଁ ବନାସି, କିଛି ନାଇଁ। ମତେ ଭଲ୍ ଲାଗ୍ସି ବ୍ଲଗ୍ ବନାବାର୍ କେ, ତ ଦେଖ ଇଟା। ତ ଫ୍ରେଣ୍ଡସ୍, ଏବେକା କିନି, ମୁଇଁ ଆଉ ମୋର୍ ଭାଇ ଟ୍ରାକ୍ଟର ଚଲଉଛୁ, ଦେଖ। ସତେ ସେନ୍ତା ହଉଛେ, କରିଦେ ଫିରେ। ଚକା ହଲୁଛି ଫ୍ରେଣ୍ଡସ୍, ମତେ ତ ଡର ଲାଗି ତ ଆଜି ଗେଲ ଖୁଆବା ହେଇ। ହଁସରୁ, ମତେ ହେନୁ ବସେଇ ଦେ। ହଁସରୁ ଟିକେ ହଁସରୁ, 50-50। ତ ଆମେ ଇନୁ ବସିଛୁ ଆଉ ସିଆଡ଼େ ସେଟା ହଉଛେ କାଁ ଦେଖ, ହେରା ମାମୁଁ ମାନେ ଅଛନ୍। ତ ଦେଖ, ଟ୍ରାକ୍ଟର ଚଲଉଛେ। Hello friends. Hello. ହଁ, ଏନ୍ତା ପବନ ହବ। ହ୍ୟାଲୋ ଫ୍ରେଣ୍ଡସ୍, ମତେ ଗାଲି ହେଇନି ତ। ହ୍ୟାଲୋ ଫ୍ରେଣ୍ଡସ୍, କୁନି। ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ଜୟ ମା ରାମଚଣ୍ଡୀ। କେନ୍ତା? ଚପଲ, ହଁ, ଚପଲ ମାର। କେନ୍ତା? ଦଉଛେଁ ରହ ରେ। ତ ଇଟା କିନି, ଆମକୁ କିନି ଇଟା ଇନୁ ଗୋଡ଼ ଧୋଉଥିଲେ ଭାଞ୍ଜି ବୋଲବେ କିନି ବେଲେ ହେତିର୍ ମୋର୍ ଦିଦୁକେ ମତେ ଗୋଡ଼ ଧୋଉଥିଲେ ଇଟା ମାମୁଁ ମାନେ। ତ ଦେଖ, ଇଟା ମୁଇଁ ଭିଡ଼ିଓ କରି ପକେଇଛେଁ। ତ ଏଟା କିନି, ଇଟା କିଛି ନାଇଁ, ସଭେ ଠିଆ ହେଇଛନ୍। କେତେ କଥା କହି, ମତେ ବୋରିଂ ଲାଗଲାନ କଥା କହି କହି। ଚଲା କି ମ୍ୟୁଜିକ୍ ଦେନୁଛେ, ଏନ୍ଜୟ କର। ତ ଇନୁ କିନି ଫିର୍ ଭଏସ୍ କଭର୍ ଦେସି, ମ୍ୟୁଜିକ୍ ଦେମି ବୋଲସି, ଫିର୍ ଭଏସ୍ କଭର୍ ଦେଇ ପକାସି। ତ ଏଟା କିନି ମୁଇଁ ଟିକେ ଭିଡ଼ିଓ ବନେଇଥିଲି, ତ ସାଙ୍ଗେ ଗୋଡ଼ ଧୋଇ କରି ଆଇଲୁ। ଆଉ ଦେଖ, ଇନୁ କିନି ମୁଇଁ ଏଟା ଖେଲୁଛେଁ, ଛୁଆକର୍ ଖେଲନା। ଆଉ କାଁ କାଁ ଥିଲା ଏଟା, କାଁ ଯେ କିଆନେ। ଏଟା ମୁଇଁ ସବୁ ଟିକେ ଟିକେ ଦେଖୁଥିଲି। ଏଟା ଦେଖ, ଏଟା କର୍ଲା ଫଲିଥିଲା ହେନୁ, ତ କେତେ ପୁରା କର୍ଲା ଥିଲା। ଏଟା ଦେଖ, ଛେଲ୍ ମାନେ ଗାଁ ଗହଲିନୁ ସବୁ ଦେଖା ଯାଉଛି। ଏବେକା କିନି ଆମେ ଘରକେ ଯାଉଛୁଁ। ତ ଦେଖ, ମୋର୍ ମାମାରା ପଛେ ଆଉଛନ୍, ଆଉ ମୋର୍ ମାମୁଁରା ତାର୍ ପଛେ ଆଉଛନ୍। ତ ଆମେ ଏଟା ଯାଉଛୁଁ। ଦେଖ, ଆମକୁ ଗୋଡ଼ ଧୋଇଥିଲେ କିନି ବେଲେ ଟିକେ ଆମ କିନି ଅଛି ଦେଲ୍। ଦେଖ, ଭାଞ୍ଜି ମାନକୁ ଦିସନ୍। ଦେଖ, ଏଟା ଅଛି ଦେଲ୍। ଆଗେ ଦେଖ ରେ, ରାସ୍ତା ପୁରା ବହୁତ ଖତରନାକ ହେଇଛେ। ଗଲା ବେଲେ ମାଙ୍କୁ ମୁଇଁ ରଙ୍ଗ ରାସ୍ତାରେ ନେଇ ଗଲି, ଏ ଦୁର୍ଘଟଣା ଗେଲ୍ ଖାଇଛେ। ମତଲବ ମୁଇଁ ଯେତେ କହୁଛେ ହେତେ ଦୁର୍ଘଟଣା ଗୁଲାନି ସେ କମତି କମତି ହେ। ହଁ, ତ ମୁଇଁ ଜାନି ନା ପାରବାର୍ ମୋର୍ ଭଏସ୍‌ଟା ଆପଣଙ୍କୁ ଶୁଭୁଛେ କି ନା ଶୁଭବାର୍ ଯେ, କ୍ୟା ଲାଗି ନି ଗାଡ଼ି ମଟର ଅଛି ନା, ମତଲବ ଯାଉଛି ନା ହେଥିର୍ ଲାଗି। ତ ଚଲ ଦେଖମା ଆଗକେ ବ୍ଲଗ୍‌ଟା। ଏଟା କିନି ଇଆଡ଼େ ମିଲ୍ ମୁଲା କାଁ କାଣା ଅଛେ, ସିଆଡ଼େ ସେ ଇଟାର ସେ କାଁ କାଣା କରସନ୍, ହେଟା ମାନେ କାଁ କାଣା ଅଛେ, ଫ୍ୟାକ୍ଟରୀ ବୋଲସନ୍ କାଁ ବୋଲସନ୍ ଦୁନିଆ ନା। ଆଉ ଏଟା ଦେଖ, ଏଟା ମୁଇଁ କାଁ କାଣା କହୁଥିଲି, ବଡ଼ ଆବାଜ ସେନା ଭଲ୍ ନା ହଉଥି, ତ ମୁଇଁ ହେଥିର୍ କିନି ମ୍ୟୁଟ୍ କରି ଫିର୍ ମୁଇଁ ଇ ବରଗଛର ହି କଥା କହୁଥିଲି। ତ ଏଇଟା ଦେଖ, ବରଗଛ ଏନ୍ତା ପୁରା ରାତି ହେବଲା ତ ଚମକି ପଡ଼ିକରି ହାର୍ଟ ଆଟାକ୍ ପଲେଇ ଆଇବା। ଖତରା ହେଇଛେ ପାଗୁ ସେ ଦେଖବ ବେଲେ ବହୁତ ମୁଇଁ ତାର୍ ପୁରା ଭୂତ ମାନେ ରହୁଥିଲେ ବିଲ। ତ ବହୁତ ସେନ୍ତା ହେଇଛେ। ଆର୍ ଦେଖ, ପାଏନ୍ ଇନୁ ଅଛେ। ବନେ ଟିକେ ଟିକେ ଇନୁ ପାଏନ୍ ଥିଲା କେନ୍ତା ହେଲା, ଇଆଡ଼େ ପାଏନ୍ ଛେଙ୍କି ରଖିଛେ ଯେନ୍ତା ଲାଗୁଛେ। ହେଥିର୍ ଲାଗି ବହୁତ୍ ପାଏନ୍ ଥିଲା ଇଆଡ଼େ। ତ କିନି ଏଥିରୁ ହେଲା ଭିଡ଼ିଓ ଫାଇନାଲି ଆଜିକା ପୋଷ୍ଟ କରମି। ତ ଟାଟା, ବାଏ ବାଏ। ଆଉ ଭିଡ଼ିଓ ଭଲ ଲାଗଲା, ଲାଇକ୍ ଟେ, ସେୟାର ଟେ, କମେଣ୍ଟ ଟେ, ସବସ୍କ୍ରାଇବ୍। ତ ନେକ୍ସଟ ବ୍ଲଗ୍‌ରେ ଭଏସ୍ କଭର୍ ଦେମି।